ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ ଭିଡ଼ିଓଟା ଟିକେ ଫୁଲ୍ ୱାଚ୍ କରୁନ୍। ଆଉ ବହୁତ ଦିନ ହେଲା ତ ଭିଡ଼ିଓ ନାଇଁ ଦେବାନ, ଆଉ ନେଟ୍ ବି ନାଇଁ ଟିକେ ଆସବାର୍, ତ ହେଥିର୍ ଲାଗି ଛୁଆମାନେ ଟିକେ ପଢ଼ା ଗୁନା କରୁଛନ୍ ନା, ହେଥିର୍ ଲାଗି ନାଇଁ ହେବାନ ଭିଡ଼ିଓ ଛାଡ଼ି। ଆଉ ତ ମେଟ୍ରିକ୍ କ୍ଲାସ୍ ତ ଇଟା ଦେଖୁନ୍ ବନ୍ଦ ହେଲାନ ସ୍କୁଲ୍ ମାନେ। ଏ ତ କେତେ ଜାଗାରେ ବନ୍ଦ ହେଲାନ ବେଲେ ଇ ଛୁଆମାନଙ୍କର ତ ଇଟା ଅଛେ, ପରୀକ୍ଷା ମାନେ ଚାଲୁଥିଲା କି ନି, ତ ହେଥିର୍ ଲାଗି ବିଲକୁଲ ବି ନାଇଁ ହେବା। ଆଉ ଇଟା ଦେଖୁନ୍, ଟିକେ ବ୍ଲାଉଜ୍ ମୋର୍ ସିଲାବା ଥିଲା, ଟିକେ ହାତ ଉତା ଲଗାବା ଥିଲା, ତ ହେଟା ମୁଇଁ ଲଗେଇଦେଲି। ଆଉ ଆଜି ଆପଣମାନଙ୍କର ସାଙ୍ଗେ ଗୁଟେ ସେୟାର କରମି ଏନ୍ତା କୁବିର ରେସିପି। ଆଉ ଇହାଛେନ୍ ତ କୁବି ନାଇଁ କେଁ ଏନ୍ତା ଶୀତ୍ ମାସେ ସିଜନ୍ କେ ବଢ଼ିଆ ଲାଗ୍ସି। ଆଉ ସବୁ ଜିନିଷ୍ କହ ତ ଯେନ୍ଟା ଯେନ୍ ସିଜନ୍ କେ ମିଲସି ନାଇଁ କେଁ, ହେଇଟା ମାନେ ଏକା ଭଲ୍ ଲାଗ୍ସି ଖାଇବାର୍ କେ। ବାକି ଏଭେ ନାଇଁ କେଁ ଆଠ କାଲି 12 ମାସି ନ ସବୁ ଜିନିଷ୍ ପତର୍ ମିଲୁଛେ, ତୁନ୍ ଶାଗ୍ ନୁ ଆରମ୍ଭ କରି ଫଲ୍ ମୂଲ୍ ତକ୍ ବି ସବୁ ପାଇପାରବେ, ସବୁ ଦିନ ତାର୍ ମାନେ ମିଲୁଛେ। ତ ଏଇଟା ଦେଖୁନ୍, ଆଉ ମୋର୍ ସୂତା ଟିକେ ଭଲ୍ କରି ଲଗେଇ ନାଇଁ ହେବାନ, ଆଉ ଯେନ୍ଟା ମୁଇଁ କହୁଥିଲି, ତ ଏତେ ଦିନ ହେଲାନ ମୁଇଁ କହୁଛେଁ ବି, ସେଟା ଫେର୍ ଆସବାର୍ ନାଇଁ ସେ, ଆଉ ନେବାର୍ ବି ନାଇଁନ କି ଦେଖି ବି ନାଇଁ ଦେବା। ତ ଟିକେ ବି ଦେଖିଦେଲେ ହେତା, ବାକି ମୁଇଁ କରି କରି ନାଇଁ କେଁ ତେଲ୍ ତୁଲା ଟିକେ ଦେଇକିରି ହଉଛେ ଭଲ୍, ତାମାନେ କେତେବେଲେ ବି ଟିକେ ଏନ୍ତା ତାମାନେ ଛିଡ଼ୁଛେ। ଆଉ ଇ ସୂତାର ଅସୁବିଧା ଅଛେ, ଯେନ୍ଟା କି ପୁରା ସେ ଏନ୍ତା ଭୁରଭୁରାଲା ଟାଇପ୍ର ସୂତା ଆନିଛେ କିନି, ତ ହେଥିର୍ ଲାଗି ଟିକେ ଏଇଟା ଏନ୍ତା ହେଇଛେ। ନାହେଲେ ବାକି ସୂତା ମୁଇଁ ଯେନ୍ଟା ଆନିଛେଁ ଆଗରୁ, ହେଟା ଲଗାଲେ ଭଲ୍ ହଉଛେ। ତ ହେନ୍ତା। ଆଉ ଆମର୍ ଇନ ଇଟା ବସିଛେ ବି, ରାମାୟଣ ବସିଛେ। ତ ଦିନେ ଯିମି ବଲସେ, କେତେବେଲେ ନାଇଁ ଯାଇପାରେ। ଖାଇବା ପିଇବା ଟା ଯଦି 3 ବାଜଲା ନାଇଁ କେଁ, ତାପରେ ମତେ ଯିବାର୍ କେ କୋଧରା ଲାଗ୍ସି। ଆଉ ଆଜି ଲାଇଟ୍ ବି ନାଇଁନ ଇହାଛେନିକା ଏଟା। ତ ଅଧା ତିହା ରନ୍ଧା ରୁନ୍ଧି ସରିଛେ, ଲାଇଟ୍ ଆସୁ ତାପରେ ରାନ୍ଧମି ବୋଲଛେ, ଏଟା ଟିକେ ସିଲେଇ ହେଇଛେ। ହେନ୍ତେ ତ ଛୁଆମାନଙ୍କର ଇହାଛେନି ଖାଇବାର୍ ନାଇଁନ, 1:30 ବଜେ ଆଡ଼େ ସେମାନେ ଆସୁଛନ୍, ପରୀକ୍ଷା ଦେଇକିରି 2 ପାଖାପାଖି ଆସୁଛନ୍। ତ ଏଇଟା 12 ବାଜଲାନ, ତ ଦେଖିପାରୁଥିବେ ପୁରା ଭିତରର୍ ଘର୍ ଯେନ୍ ବାଟର୍ ଘର୍ ପୁରା ଅନ୍ଧାର ଦିଶୁଛେ। ତ ଏଇଟା ଲାଇଟ୍ ନାଇଁ ଥାଏ। ଆଉ ଦେଖୁନ୍ କେନ୍ତା, ତାମାନେ ଇନେ ବେଶୀ ଲାଇଟ୍ ଅଛେ ବାଗିର୍ ଦିଶୁଛେ, ପୁରା ଉଜାଲା ଦିଶୁଛେ। ଏବେ ଟିକେ ଖରା ଖୁରି କଲାନ କିନି, ଖରା କଲେ ତାମାନେ ଏତ୍କିରେ ତାମାନେ ଲାଇଟ୍ ଦିଶସି, ବାକି ଇନେ ଦିଶସି। ଟିକେ ବାଦଲ କଲେ ବି ଇନେ ଲହର୍ ଲାଗିଛେ, ମଲି ଲହର୍, ତ ହେଥିର୍ ଲାଗି ନାଇଁ କେଁ ବିଲକୁଲ ବି ନାଇଁ ଦିଶି। ତ ଏଇଟା ଦେଖୁନ୍, ଯାହା ଥିଲା ପଟାଟୋ ଟା ବହୁତ୍ ଆଇଥିଲା, ତ ହେଟା ମାନେ ଥରିକି ମିଶିଲାସି, ଯେନ୍ଟା କି ଗଦା କରିଥିସି ଆରୁ କିଛି କାହା ଖାଇ ସବୁକେ ଥରିକେନ ସିଲାସି, ତିନ୍ ଚାର୍ ଲୋକଟା ହେଇଗଲେ। ଆଉ ସେ ନୂଆ ଥିରୁ ନାଇଁ କେଁ ପଟାଟୋଟା ସିଲାବାର୍ ଥିନ ଜହ ମିଲସି, ଲାଭଟା ମିଲସି। ତ ଏଇଟା ଦେଖୁନ୍, କେତେଟା ଗାଉନ୍ ଥିଲା, ବ୍ଲାଉଜ୍ ହେନ୍ତା କରି ବନେ ଗୁଡ଼ାଦୁ ପଡ଼ିଥିଲା, ଦୁଇ ତିନ୍ ବ୍ୟାଗ୍ ହେବାଟା। ତ ସିଲେଇ ସିଲେଇ ନାନୀକେ ଦେଇଦେସି ନିଅ ବୋଲିକରି, ତ ସେମାନେ ନେଇକରି ଯାଏସନ୍, ସେମାନେ ଯାଏସନ୍ କିନି ତ ଧରିକରି ବି ଆଏସନ୍। ତ ଏଇଟା ଦେଖୁନ୍, ନୂଆଟା ଥିଲା, ଯେନ୍ଟା କି ବହୁତ ଦିନ ହେଲା ମୁଇଁ କାଟିଥିଲି, ତେରେ ଭିଡ଼ିଓ ବି ମୁଇଁ ସେୟାର କରିଥିଲି କାଟବାରଟା, ବାକି ହେତେ ଦିନ ମୁଇଁ ସିଲେଇ ବି ନାଇଁ ପାରୁଥାଇ। ତ ଏଇଟା ଲାଷ୍ଟକେ ସିଲାଲି। ଆଉ ଇହାଛେନ୍ ତ ବିଲକୁଲ ନାଇଁ ହଉଥାଇ, ମଗଶିର୍ ମାସ ସାରା ନାଇଁ ହେଇ, ସିଲେଇ ବି ନାଇଁ ପାରୁଥାଇ, ତ ହେଟା ବି ନାଇଁ ହଉଥାଇ ସିଲେଇ। ଆଉ ଚାଲୁ ଭାବିଛେଁ ଯିମି ବୋଲିକରି ଦେଖି, ଯଦି ଦେଖି ଯିମି ତ ଆପଣମାନଙ୍କୁ ବି ଟିକେ ସେୟାର କରମି। ଆର୍ ମୁଇଁ ନିକେ ରାମାୟଣର ପହେଲା ପହେଲା ନାଇଁ ଯାଏ, ଲାଷ୍ଟ ଆଡ଼େ ଯାଏସିଁ, ଯେନ୍ଟା କି ହୋମ ଦିନ ଟିକେ ତମେ ଚୁଢ଼େଇ ଚୁଢ଼ା ହେବା ବୋଲି ଯାଏସିଁ ଲାଷ୍ଟ ଦିନ। ହୋମ ତ ଯେନେ ବି କରୁଥିବେ ନିକେ, ସେନ ଯଦି ପବନ କି କୁହୁଲା ବି ଟିକେ ପାଇଲେ, ହଁ, ଭଲ୍ ବୋଲସନ୍। ତ ହେନ୍ତା ବୋଲସିଁ ଆଉ ଲାଷ୍ଟ ଆଡ଼େ ଯାଏସିଁ। ଆଉ ମତେ ଭଲ୍ ଲାଗ୍ସି ବି ହୋମ ହୁମା କରୁଥିଲେ ଗଲେ, ହେଥିର୍ ଲାଗି ଲାଷ୍ଟ 2 ଦିନ ମୁଇଁ ଯାଏସିଁ। ତ ଚାଲୁନ୍ ଦେଖମା, ଟିକେ କୁବି କୁବା କଟାକୁଟି କରସିଁ, ତାପରେ ରନ୍ଧା ରନ୍ଧି କରମି। ତ ଏଇଟା ଦେଖୁନ୍, ଲାଇଟ୍ ଆସ୍ଲା କି ତାପରେ ଟିକେ ଭିଡ଼ିଓ କରିଛେଁ, ଆଉ କେନ୍ତା ହେବା ଯେ କିଜାନେ, ଲାଇଟ୍ ଉଟା ପଲାଲା ବେଲେ ମଝିରେ ଆଉ ବିଲକୁଲ ବି ନାଇଁ ଦିଶେ। ତ ପହେଲା ଦେଖୁନ୍, ଏଇଟା ମୁଇଁ ତେଲ୍ ଟିକେ ଦେଇକିରି ତାପରେ ଏଇଟା ମିର୍ଚା ଦେଇଛେଁ ଆଉ କଞ୍ଚା ମିର୍ଚା ଦେଇ ଦେଇଛେଁ। ତ ଲାଷ୍ଟକେ ଟିକେ ଗୁଣ୍ଡ ଦେଲେ ବି ଭଲ୍ ହେସି, କଞ୍ଚା ମିର୍ଚା ଟିକେ ଦେଇ ଦେଇଛେଁ ଆଉ ଖାଲି ସନ୍ତଲା ବାଗିନ କରିଦେମି ହେନ୍ତା କରି। ତାପରେ ଦେଖୁନ୍, ଉଇଲ୍ ଗୁଡ଼ାଦୁ ଦେଇ ଦେଇଛେଁ। ତ ଏଇଟା ଦେଖୁନ୍, ଉଇଲ୍ ଗୁଡ଼ାଦୁ କାଟିକରି ଦେଇ ଦେଇଛେଁ। ଆଉ ଏନ୍ତା କରି ରାନ୍ଧଲେ ନାଇଁ କେଁ ଛୁଆମାନେ ବି ପସନ୍ଦ କରସନ୍ ଖାଇବାର୍ କେ। ଆଉ ଛୁଆମାନେ କୁବି କୁବା ଏନ୍ତାଟା ମାନେ ଖାଏସନ୍ କହ ତ, ବାକି ପତର୍ କୁବି ବି ନାଇଁ ଖାନ୍, ଆଉ ଝୁନଗା ଝୁନଗି ହେନ୍ତାଟା ମାନେ ଖାଇବାର୍ କେ ସେମାନେ ପସନ୍ଦ ନାଇଁ କରନ୍। ତ ଏଇଟା ଦେଖୁନ୍, ମୁଇଁ କାଟିକି ରଖିଛେଁ। ଏଇଟା ଦେଖୁନ୍, କୁବି ଭାଜିକି ରଖିଛେଁ, ତାର୍ ମାନେ କି ଭାଜି ଦେଇଥିଲି ମୁଇଁ, ଆଉ କ୍ୟାପ୍ସିକମ୍ ଆଉ ଯେ ଗାଜର୍ ହେନ୍ତାଟା ମାନେ ସବୁକେ। ଆଉ ଏଇଟା ଦେମି ଧନିଆ ପତର୍, ଯେନ୍ଟା କି ଉପରେ ପୁରା ମସ୍ତ ହେଇକିରି ହେଇଛେ ଧନିଆ ପତର୍, ଆଉ ଇହାଛେନି ଘିନା ବି ନାଇଁ ପଡ଼ବା। ଆଉ ଟିକେ ଗରମ ମସଲା ଦେମି। ତ ଏନ୍ତା କରି ଏଇଟା ରାନ୍ଧିଲେ ନାଇଁ କେଁ ଏମାନେ ଭଲସେ ଖାଏସନ୍, ତାର୍ ମାନେ ଛୁଆମାନେ। ଆଉ ବାକି ତ ତରକାରୀ ନାଇଁ ରାନ୍ଧିଲେ ଆମର୍ ଘରେ ହୁଏନି, ବାକି ବେଲାକେ ନାଇଁ କେଁ ଏନ୍ତା କରି ଯଦି ଚୁଟପୁଟା କରି ରାନ୍ଧିଲ ତ ଭଲ୍ ଲାଗ୍ସି ବି, ଆଉ ଖାଇ ବି ହେଇଯାଏସି, ଦାଏଲ୍ ଦୁଲା ହେଇଯାଏସି ନା, ତିନ୍ ଚାରିଟା ତୁନ୍ ତ ହେଥିର୍ ଲାଗି ବି ଖାଇ ହେଇଯାଏସି। ତ ଇଟା ଦେଖୁନ୍, ଟିକେ ମୁଇଁ ଦେଇଦେଇଛେଁ, ଅଦା ଲେସୁନ୍‌ର ପେଷ୍ଟ ଦେଇଦେଇଛେଁ। ଆଉ ବାଟଲାଟା ତ ନାଇଁ ଥାଇ, ତ ହେଥିର୍ ଲାଗି ଅଦା ଲେସୁନ୍‌ର ପେଷ୍ଟ ଥିଲା, ତ ହେଟାକେ ମୁଇଁ ଦେଇଦେଇଛେଁ। ଆଉ କମ୍ କମ୍ ଦେଖୁନ୍ ଉଇଲ୍ ଭାଜି ହେଇଛେ। ଆଉ ଯଦି ଏନ୍ତା କରି ରାନ୍ଧଲେ ନାଇଁ କେଁ ଟିକେ କମ୍ ଉଇଲ୍ ଭାଜିଲେ ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ଧନିଆ ଗୁଣ୍ଡ, ଜିରା ଗୁଣ୍ଡ ଦୁଇଟା ତାମାନେ ମିକ୍ସ କରିଦେଇଛେଁ, ଆଉ ଟିକେ ଦେଇଦେଇଛେଁ। ଆଉ ବେଶୀ ଦେଲେ ହେନ୍ଥି ବି ମସଲା ମସଲା ଲାଗ୍ସି, ତ ବେଶୀ ମତେ ବି ଦେବା ନାଇନ, ଖାଲି ଟିକେ ହଲକା ପତଲା ଦେବାର୍ ଅଛେ। ଆଉ ଇହାଛେନ୍ ଦେଖୁନ୍ ନା, ଗୁଟେ ପାତାଲ୍ ଘଣ୍ଟା ମୁଇଁ ବାଟି ଦେଇଥିଲି। ଆଉ ଦେଖିପାରୁଥିବେ, ଅଧା ବଟା ହେଇଛେ, ଲାଇଟ୍ ପଲେଇଗଲା ତ ହେତ୍କିରେ ମୋର୍ କାମ୍ ବି ଚଲିଗଲା। ଆଉ ଇଟା ଦେଖୁନ୍, ଦେଇଛେଁ ଟିକେ ହଲ୍ଦି ଗୁଣ୍ଡ ଆଉ ଟିକେ ମିର୍ଚା ଗୁଣ୍ଡ ଦେଇଛେଁ। ମିର୍ଚା ତ ଦେଇଛେଁ ହେତେଟେ, ବାକି ଇଟା ଫେର୍ ଗୁଣ୍ଡ ଟିକେ ବି ଦେଇଦେଇଛେଁ, ଟିକେ ଯେନ୍ତା ଟିକେ ରାଗ୍ ରାଗ୍ କରବା। ତ ଏନ୍ତା କରି ଦେଖୁନ୍ ତା ମୋର୍ ତରକାରୀ ପୁରା ବନିଯିବା, ମସ୍ତ ତରକାରୀଟେ। ଆଉ ଯେନ୍ତା କି ଇହାଛେନି ଟାଇମ୍‌କେ ନେଇକେ ଖାଲି କୁବିରେ ବି ଭାତ୍ ଖାଇଦେବେ, ତାମାନେ ଏନ୍ତା କରି ରାନ୍ଧଲେ। ତ ଦେଖିବେ, ଯେତ୍କି ନୁନ୍ ଲାଗଲା ତାମାନେ ହେତ୍କି ମୁଇଁ ଦେଇଛେଁ ଦେଖିକରି ତାର୍‌ମାନେ। ତ ଏନ୍ତା କରି ଇଟା ମୋର୍ ମସଲା ଦେଖୁନ୍ ରେଡ଼ି ହେଇଗଲା। ତ ବିନା ବାଟିକରି ବି ତୁନ୍‌ଟେ ବଢ଼ିଆ ସେ ହେଇଯିବା। ଆମେ ଭାବସୁଁ କି ମସଲା ଟିକେ ନାଇଁ ବାଟିଲେ କେନ୍ତା କରି ରାନ୍ଧମା ବୋଲିକରି, ତ ହେଇଟା ଚିନ୍ତା ଥିସି। ମସଲା ଟିକେ ବାଟିକରି, ତାମାନେ 5-6 ଦିନ୍ ତକ୍ ଫ୍ରିଜରେ ଭରିକରି ବି ରାନ୍ଧୁଛନ୍। ତ ହେଥିର୍ ଲାଗି ଇଟା ଦେଖୁନ୍, ମସ୍ତ ପୁରା ପାତାଲ୍ ଘଣ୍ଟା ଯଦି ବଟା ଦେଇଦେଲେ ନାଇକେଁ ପୁରା ବଢ଼ିଆ ମସଲା ବି ହେଇଯାଏସି। ଆର୍ ତୁନ୍‌ର କଲର୍ ବି ଟିକେ ଅଲଗା ଆସିଯାଏସି। ତ ଦେଖୁନ୍, ଇହାଛେନି ଯେନ୍ ଭାଜିଥିଲି ସବୁ କୁବି କୁବାକେ, ହେଇଟାକେ ଦେଖୁନ୍ ଦେଇଦେଲି। ତ ଆଉ ଇ ଭାଜ୍ଲା ବେଲେ ନିକେ ମୁଇଁ ଟିକେ ଭାଜି ଯେତେବେଲେ ଥିଲି, ହେତେବେଲେ ଟିକେ ବେସନ୍ ଆରୁ କର୍ଣ୍ଣଫ୍ଲୋର୍ ଟିକେ ଦେଇ ଦେଇଥିଲି, ଯେନ୍ଟାକି ତାର୍ ଟେଷ୍ଟ ଟିକେ ଅଲଗା ଆସ୍ବା ବୋଲିକିରି। ଆଉ ବହୁତ୍ ବଢ଼ିଆ ଲାଗ୍ସି। ଟିକେ ଭାଜି ଦେବେ, ତେଲ୍ ଟିକେ ଲାଗିଥିବା ନିକେ ଭାଜି ଦେବେ, ତାର୍ ଉପରେ ଟିକେ ଟିକେ ଭୁରେଇ ଦେବେ, ହେଲେ ନାଇଁ ଛାନ୍ଲେ ବି ହେଇଯାଏସି ତା କୁବିଟା। ତ ଦେଖୁନ୍, କେନ୍ତା ମସ୍ତ ହେଇକିରି ମୋର୍ କୁବିର ଚିଲ୍ଲି କୁବି କହନ ଏଟା ହେଇଗଲା, ତାମାନେ ସନ୍ତଲା ବାଗି। ଦେଖୁନ୍ ନା, ଟିକେ କରି ହେଇଯାଉ, ତାପରେ ଏଇଟା ମୁଇଁ ଅଲଗେଇ ଦେଲି। ଆଉ ଇହାଛେନି ଏଥିରେ ମୁଇଁ ଦେମି ଟିକେ ଧନିଆ ପତର୍। ତ ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ, ଆଉ ଯେନ୍‌ମାନେ ବି ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ ଆଉ ସପୋର୍ଟ ବି ଟିକେ କରିବେ। ତ ଏଇଟା ଦେଖୁନ୍, ଲାଷ୍ଟକେ ମୁଇଁ ଦେଇଛେଁ ଗରମ ମସଲା ଟିକେ, ଗରମ ମସଲା ଟିକେ ଦେଇ ଦେଇଛେଁ। ପହେଲା ତ ଟିକେ ଚିକେନ୍ ମସଲା ବି ଦେଇ ଦେଇଥିଲି। ଏନ୍ତା ମସଲା ଗୁଣ୍ଡ ତାମାନେ ହଲକା ପତଲା ଦେଲେ ନିକେ ବହୁତ ବଢ଼ିଆ ଲାଗ୍ସି, ବେଶୀ ବେଶୀ ଦେଲେ ବିଲକୁଲ ବି ଭଲ୍ ନାଇଁ ଲାଗେ। ଆଉ ଏଇଟା ଦେଖୁନ୍, ଗୁଟେ ସନ୍ତଲା ଟାଇପ୍‌ର ହେଇଗଲା ବି, ଆଉ ଦେଖବାର୍‌କେ ବି ସୁନ୍ଦର। ତାପରେ ଯେ ଛୁଆମାନଙ୍କର୍ ମନ୍ ପସନ୍ଦର ଖାଦ୍ୟ ବି ଦେଖୁନ୍ ହେଇଗଲା। ଇହାଛେନି ଏନ୍ତା ମିଲୁଛେ ନା, ତ ହେଥିର୍ ଲାଗି ଆଉ ଦୁଇ ଦୁଇ ବେଲ ବି ଆମକୁ ରାନ୍ଧବାର୍‌କେ ପଡୁଛେ। ଛୁଆମାନେ ସେ ଖାଇବାର୍ ମନ୍ କରୁଛନ୍ ତ ହେଥିର୍ ଲାଗି ଦୁଇ ବେଲ ବି ଆମେ ରାନ୍ଧି ପକଉଛୁଁ। ତ ଏଇଟା ଦେଖୁନ୍, ମସ୍ତ ହେଇକିରି ମୋର୍ ତରକାରୀଟା ବନିଗଲା। ତାପରେ ଏଥିରେ ମୁଇଁ ଦେମି ଟିକେ, ଏଇଟା ହେଇଗଲା, ମସଲା ଯେନ୍ ଦେଲି ଟିକେ କର୍, ଦୁଇ ଚାରି ଥର ତାମାନେ ଘାଣ୍ଟି ଦେଲି। ଆଉ ଏଇଟା ଦେଖୁନ୍, ପୁରା ତାଜା ତାଜା ଧନିଆ ପତର୍ ଯେନ୍ଟାକି ଉପରେ ଜଗା ହେଇଛେ, ତ ହେଇଟା ମୁଇଁ ଆନିକରି ଦେଇ ଦେଇଛେଁ। ଦେଖୁନ୍, ପୁରା ଚୁନା ଚୁନା କରି କାଟି ଦେଇକରି, ଆଉ ନାଇଁ କାଟିଲେ ବି ଏମିତି ବି ଧନିଆ ପତର୍ ତାମାନେ ହେଇଯାଏସି। ବାକି ନାଡ଼ମାନେ ଥିଲେ ଟିକେ ସୁନ୍ଦର ନାଇଁ ଦିଶେ ନା, ତ ହେଥିର୍ ଲାଗି। ବାକି ଆମିର୍‌ରେ ନିକେ ପକାବ କି ନାଇଁ, ପୁରା ଗୁଛା ଗୁଛା ହେଇଥିବା ପକାବ। ତ ରଖୁଛେଁ।